ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମକର ସଂକ୍ରାନ୍ତିର ଆପଣମାନଙ୍କୁ ବହୁତ ବହୁତ ଅଭିନନ୍ଦନ ଆର୍ ଶୁଭକାମନା। ତ ଆଜିରକା ମକର ସଂକ୍ରାନ୍ତି, ଆପଣମାନଙ୍କର ଆଡ଼େ ଯାତ୍ରା ହଉଛେ କି ନି ଯେ ମତେ କମେଣ୍ଟ କରିକରି କହେବେ। ବାକି ଆମର୍ ପାଖେ ତାର୍ ମାନେ ହଉଛେ କହୁଛନ୍, ବାକି ଲକଡାଉନର ଲାଗି ଯେନ୍ତା ଶୁଭୁଛେ ଯେ କିନି, ପୁରା ଭାବେ ତ ହେବା ବାଗିର୍ ଆଶା ନାଇଁ ଲାଗ୍ବା। ପୂଜାଟା କରା ହଉଥିବା। ଆଉ ବାକି ଆଜିର ଭିଡିଓରେ ଆର୍ ବ୍ଲଗ୍‌ରେ କାଣା କାଣା କର୍ମି ଯେ, କାଣା କାଣା କରିଛେଁ ଆର୍ କାଣା କାଣା କର୍ମି ଯେ ଆପଣମାନେ ଦେଖିବେ। ଆରୁ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଯେ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ ଭଗବାନଙ୍କର କୃପାନୁ, ମା ସମଲେଇଙ୍କର କୃପାନୁ। ଆର୍ ମୁଇଁ ବି ମା ସମଲେଇଙ୍କର କୃପାନୁ, ଭଗବାନଙ୍କର କୃପାନୁ ବହୁତ ବଢ଼ିଆ ଅଛେଁ, ଭଲ୍ ଅଛେଁ ଆର୍ ଆପଣମାନଙ୍କର ସାଙ୍ଗେ କଥା ବି ଲାଗୁଛେଁ। ଆଉ ଆଜିରକା ମୁଇଁ ତାର୍ ମାନେ କିନି ରନ୍ଧା ରନ୍ଧି କରିଥିଲି, ନାଇଁ ଦେଖିନ, ଲେଥା ରାନ୍ଧିଥିଲି ଆଉ ଫୁଲକୋବି ଭାଜିଥିଲି। ଜଷ୍ଟ ଖାଏଲି ଆରୁ ଏଇଟା ଆପଣମାନଙ୍କର ସାଙ୍ଗେ ଖାଇକରି ଉଠଲି, ଘର ଦୁଆର ଟିକେ ସଫା କରିନେଲି ଆର୍ ଏଇଟା ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଆରୁ କାଣା କହେସେଁ, ମତେ ଟିକେ ସୁର୍ ନାଇଁ ଲାଗ୍ବାର୍, ପାସରି ପକଉଛେଁ ନ। ଆଉ ମୋର୍ ଯେତ୍କି ବି ଭିଡିଓ ଅଛେ କିନି, ସବୁ ପୁରା ଭାବେ ଆପଣମାନେ ଦେଖୁନ୍। ଆରୁ ଯେନ୍ମାନେ ମୋର୍ ଭିଡିଓରେ, ତାର୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଏତ୍କି ଦୂର୍ ତକ୍ ମତେ ସପୋର୍ଟ କଲେନ, ଆଉ ଟିକେ ସପୋର୍ଟ କରୁନ୍ ଯେ ମୁଇଁ ଟିକେ ଆଗ୍‌କେ ଯିମି। ଆର୍ ମୋର୍ ସବସ୍କ୍ରାଇବର୍ ଏହାନି ବିଲକୁଲ ବି ନାଇଁ ବଢ଼ବାର୍, ମୋର୍ ୱାଚ୍ ଟାଇମ୍ ବି ବିଲକୁଲ ନାଇଁ ବଢ଼ବାର୍। ଆପଣମାନେ ଯଦି ଭିଡିଓ ଦେଖୁଛନ୍, ପୁରା କରିକରି ଦେଖୁନ୍, ଫୁଲ୍ ୱାଚ୍ କରୁନ୍ ଯେ କିନି ମତେ ବି ଭଲ୍ ଲାଗ୍ବା। ଆରୁ ଭିଡିଓ ଦେଖୁଛନ୍, ଟିକେ ଦେଖୁଛନ୍ ଆରୁ ପଲେଇ ଯାଉଛନ୍, ହେନ୍ତା ନାଇଁ କରବେ, ପୁରା ଭାବେ ଦେଖୁନ୍। ଫ୍ୟାମିଲି ବ୍ଲଗ୍ ଏ, କିଛି ବି ହେନ୍ତା ତାର୍ ମାନେ ଅସୁବିଧା, ତାର୍ ମାନେ କିଛି ବି ଖରାପି ଦେଖା ନାଇଁ ଯିବା। ଯେନ୍ଟା ଘରର୍ କାମ୍ ବୁତା, ତାର୍ ମାନେ ଗୁଟେ ମିଡିଲ୍ ଫ୍ୟାମିଲିର କିନି କାମ୍ ବୁତା, ଖାନା ପିନା ନେଇକରି ତାର୍ ଚାଲ୍ ଚଲନ୍, ତାର୍ ମାନେ ସବୁ କିଛି କେନ୍ତା ହେସି ଯେ ସେଟା ଆମେ ହିଁ ଦେଖଉଚୁ। ତ ସେ ଜିନିଷଟା ଆପଣମାନେ ଦେଖୁନ୍ ଆଉ ପସନ୍ଦ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆରୁ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ମୁଇଁ ଯେନ୍ ବି ନୂଆ ଭିଡିଓ ବନାମି, ଆପଣମାନଙ୍କର୍ ନିକେ ପହଲା କରି କରି ଯିବା। ଆରୁ କାଣା ଗୁଟେ କହେମି ବୋଲିଥିଲି, ପାସରି ଦେଲି ନ। ହେନ୍ତା ହଉଛେ, ପାସରି ଦଉଛେ ସବୁ। ତ ଆଜି ଦେଖମା, ଆଜିର ଭିଡିଓ ଆଉ ବ୍ଲଗ୍‌ରେ କାଣା କାଣା ଅଛି ଯେ। ତାହେଲେ ଯାଉଁ ଦେଖମା ଭିଡିଓରେ କାଣା ଅଛି। ଭଲ୍ ଲାଗଲେ ଆଜିର ଭିଡିଓଟା କିନି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆର୍ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ନୂଆ ଥିଲେ ପ୍ଲିଜ୍, ଯେନ୍‌ମାନେ ପୁରୁଣା ଅଛନ୍ ତାହାକୁ ତ ସେମାନେ ଜାନୁଛନ୍, ବାକି ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍ ଟିକେ ସପୋର୍ଟ କରିଦେବେ। ଆର୍ ମୋର୍ ଭିତରେ ଯଦି କିଛି ତାର୍ ମାନେ କଥାବାର୍ତ୍ତା ନୁ ହଉ କି ଭିଡିଓରେ ହଉ, କିଛି ଯଦି ଭଲ୍ ତାର୍ ମାନେ କିଛି ଖରାପ କଥା ହଉଛେ, କିଛି ଅଲଗା ତାର୍ ମାନେ କାଣା ହଉଛେ ବେଲେ କିନି ପ୍ଲିଜ୍ ମତେ ଜନାବେ ଯେ ମୁଇଁ ସେଟା ସୁଧରାବାର୍ ଚେଷ୍ଟା କରମି। ମୋର୍ ଭାଇ ହଉନ୍ କି ବହେନ୍ ହଉନ୍ କି ପିତା ହଉନ୍ କି ମାତା ହଉନ୍, ଯିଏ ବି ହଉନ୍, ମା ବୁଆ ସମସ୍ତେ, ସମକୁ କହୁଛେ, ମୋବାଇଲ୍ ସମସ୍ତେ ଏହାନି ଧରୁଛନ୍, ସମସ୍ତେ ଦେଖୁଛନ୍। ତ ଆଜିର ଭିଡିଓରେ କାଣା ଅଛି ଯେ ଦେଖମା ଯାଉଁ। ତାରପରେ ନେକ୍ସଟ ଭିଡିଓରେ, ତାର୍ ମାନେ କାଲିର ଭିଡିଓରେ କାଣା କାଣା ଆଏବା ସବୁ ଦେଖମା। ତାହେଲେ ଯାଉଁ ଦେଖମା କାଣା ଅଛି ଯେ। ଇଟା ଫ୍ରେଣ୍ଡସ୍, ମୁଇଁ ସବୁ ଖଟେ କପଡ଼ା ଧୁତି ପୁରା ଗଦା ହେଇଥିଲା ବେଲେ କିନି ସବୁ ଇଟା ଚଉତି ଚଉତି କରି ଫିର୍ ଧୁଇ ନଉଥିଲି। ଏଟା ଶାଢ଼ୀ ପଟା ସବୁ ନୂଆ ଶାଢ଼ୀ ମାନେ ବି ବାହାର୍ କରିକରି ହେଟା ସବୁ ଥୁଆ ହେଇଥିଲା ବେଲେ ଖଟ୍ ଦେଖୁନ୍, ଖଟ୍ ଉପରେ ସବୁ କପଡ଼ା ଧୁତି ଗଦା ହେଇଛି। ବେଲେ ସବୁ ଫେର୍ ଥାବେ ଥାବେ ଆଜ୍ ଖାଲି କିନି ମୁଇଁ ରନ୍ଧା ରୁନ୍ଧିରଟା କିଛି ବି ନାଇଁ ଦେଖେଇ ପାରି, ଖାଲି କିନି କପାର୍ ବୁତା ଖାଲି ଦେଖା ହେଇଛି। କେତେ କାମ୍ ବୁତା ଯେ ଚଉତା ଚଉତି ଇଟା ସବୁ ଶାଢ଼ୀ ପଟା ଚଉତି କରି ସେ ଖଟ୍ରଟା ବି ସବୁ ଥୁଆ ଥୁଇ କରି କରି ଘର୍ ଘୁରା ମୁଇଁ ଆଜକା ଟିକେ ସାଫ୍ ସୁତର୍ କଲି। ଆଉ ଏଇଟା ସବୁ ସେ ଚଉକି ଉପରେ ଥୁଇନେଲି ସଫା କର୍ମି ବୋଲିକରି। ଆର୍ ସବୁ ଇନୁ କରୁଥିଲି ଆର୍ ଲାଇନ୍‌ଟା ପଲେଇଗଲା ପୁରା। ଏଟା ସବୁ ଥୁଇଥିଲି ନ, ସବୁ ଅଲଗେଇ କରି ଏଟା ଲାଇନ୍ ପଲେଇ ଗଲା। ତାର୍ ପରେ ଏଟା ମୁଇଁ ସବୁ କରି ସାରିଥିଲି ନ, ଆର୍ ଲାଇନ୍ ଆସ୍ଲା ଦେଖୁନ୍। ସବୁ ଝାରି ଝୁରା କରି ଖଟ୍ କେ କିନି ଏଟା ବେଡସିଟ୍ ସବୁ ପକେଇ କରି ସବୁ ଭଲ୍ କରି କଲି, ତାର୍ ପରେ ଲାଇନ୍ ଆସ୍ଲା। ତାର୍ ପରେ ଇଟା ଉନ୍ ଏ ଯେ କିନି, ମୁଇଁ ଇଟା ଶାଢ଼ୀ ଦେଇ ନେଇଛେଁ, ସେ କନ୍ଥାବାଲା ଆସିଥିଲା ବେଲେ କିନି, କିଛି ନାଇଁ ହୁଏ, ମସ୍ତ ହେବା ବୋଲିକରି କହେଲା ବେଲେ ହେଟା ଶାଢ଼ୀ ଦେଇ ନେଇଛେଁ, ନାଇଁ ହେଲେ ଉନ୍ ଏ। ତାର୍ ପରେ ଇନୁ ଇଟା ଯେନ୍ ବଜାର୍ ଆନିଥିଲି, ବଜାରର୍ ତୁନ୍ ଶାଗ୍ ତ ସବୁ ଥୁଇ ନେଇଥିଲି, ଜିରା ମିର୍ଚା ଏଟା, ସେ କାଁକାଣା ଯେନ୍ ଆନିଥିଲି କିନି, ସବୁ ଜରି ଥିଲା ଆଘରଟା ବେଲେ କିନି ମୁଇଁ ନାଇଁ ରଖିଥେଇ ନ ବେଲେ ସୁର୍ସୋ, ଜିରା, ହଲ୍ଦି, ଯାହା ଯାହା ବି ଜିନିଷ୍ ଆନିଥିଲି, ଏଇଟା ମୁଇଁ ସବୁ ଭରି ଭରି ଥୁଇ ନେଇଥିଲି। ଏଇଟା ମୁଇଁ ରନ୍ଧା ଘରନୁ ଥିଲି। ଦେଖୁନ୍ ମୋର୍ ରନ୍ଧା ଘର୍ କେନ୍ତା ହେଇଛେ, ସବୁଆଡ଼େ ଜିନିଷ୍ ମାନେ ପେହେରା ହେଇଛେ। ତାର୍ ପରେ ଇନୁ ଲେସୁନ୍, ମିର୍ଚା ଗୁଟେ ଜାଗାରେ ସବୁ ରଖୁଥିଲି। ଆଉ ହଲ୍ଦି, ଯେନ୍ ମୁଇଁ ସବୁ ଜିନିଷ୍ ରଖ୍ସି, ହଲ୍ଦି, ମିର୍ଚା, ଜିରା ଗୁଣ୍ଡ, ମିର୍ଚା ଗୁଣ୍ଡ, ସବୁ କିଛି ହେତୁ ଥୁଇ ନଉଥିଲି। ଆରୁ ଯେନ୍ ଯେନ୍ ନୁଟା ସେ ସେନୁ ଥୁଇ ନଉଥିଲି। ଏଟା ସବୁ ଭରା ଭୁରି କରୁଥିଲି। ଭରି ଭୁରା କରି ଥୁଇ ନେଲେ କିନି ଥାବେ ଥାବେ ଭଲ୍ ଲାଗ୍ସି। ଯେନ୍ ଜିନିଷ୍ ଟପ୍ ଟପ୍, ଯେତେବେଲେ ଯେନ୍ଟା ଦରକାର୍ ଲାଗ୍ବା କିନି ମିଲ୍ସି। ବେଲେ ଏଟା ସବୁ କିନି ମିର୍ଚା, ଏଟା ଲେସୁନ୍ ଆରୁ ସେ ତେଜ୍ ପତର୍ କରି ଗୁଟେ ଜାଗାରେ ଏଟା ରଖି ନଉଛେ। ତାର୍ ପରେ ଜିରା ବି ଭରି ନେଲି। ତାର୍ ପରେ ଏଟା ମୁଗ୍ ଯୁଡ଼େ କେତ୍ନି ଦିନୁ ଥିଲା, ସରି ଯାଇଥିଲା, ନ ଯୁଡ଼େ ବାଗିର୍ ଥିଲା। ବେଲେ ଆଜିର୍କା ଫେର୍ ମୁଇଁ ମୁଗ୍ କାଁକାଣା ଘିନିଛେଁ, ବାକି ନୁହେଁ ଭରବାର୍ ତେଲ୍। ବଜାରରୁ ଯେନ୍ ଦାଏଲ୍ ଦୁଲା ଆନିଥିଲି ବି ସବୁ ଅଛେ, ବାକି ଥୁଇ ନେଇଛେଁ। ଆଉ ଏଟା ପୁରା ଟିକେ ବନେ ଦିନ ଆଦୁ ହେଇଥିଲା ନ ବେଲେ ଟିକେ କେନ୍ତା ଗୁଟେ ହେଇଥିଲା ନ ବେଲେ ହେଟା ପାଛ୍ରି ନେସି ବୋଇଲି। ଯୁଡ଼େ ବାଗିର୍ ଥିଲା ବେଲେ ହେଟା ଅଲଗା ଛୋଟ୍ ଡବାଟାକେ ତାର୍ ମାନେ ମୁଇଁ ରଖିନେଲି। ଆରୁ ଆଜିର୍କା ମୁଇଁ ଇଟା ଲେଥା ଆଉ ଫୁଲକୁବି ରାନ୍ଧିଥିଲି, ବାକି ନାଇଁ ଦେଖେଇନ। ଇଟା ଆନ୍ସି, ଲେଟ୍ ବି ହେଇଯାଇଥିଲା ନ, 2 ପାଖାପାଖି ହେଇଯାଇଥିଲା ନ। ଲେଥାଟା ଦେଖବ ତ ଗରମ୍ ଗରମ୍ ଥିଲେ ଖାଏବାର୍ ଲାଗି କେନ୍ତା ଭଲ୍ ଲାଗ୍ସି ଯେ, ପିଇବାର୍ ଲାଗି ବି ଭଲ୍ ଲାଗ୍ସି ବେଲେ ହେଟା ମୁଇଁ ଭାତ୍ ଦିଟା ଆନ୍ଲି, ଫୁଲକୁବି ତୁନ୍ ଟିକେ ଆନ୍ଲି, ଆରୁ ହେଟା ଲେଥା ରାନ୍ଧିଥିଲି। ବେଶୀ କିଛି ବି ନାଇଁ ଦେଇ, ବେଙ୍ଗନ୍ ପାତରଘଣ୍ଟା ମୂଲା ଥୁଁ ମୁଇଁ ତାର୍ ମାନେ ଟିକେ ବେସାର୍ ଦେଇ ନେଇ କରି କିନି, ବେସାର୍ ବେଲେ ଲେସୁନ୍ ମିର୍ଚା ଟିକେ ବାଟି ନେଇ କରି କିନି ଦେଇଥିଲି, ବହୁତ ବଢ଼ିଆ ଲାଗୁଥିଲା, ହେଥିର୍ ଲାଗି ମୁଇଁ ଏଇଟା ପିଉଥିଲି। ତ ଆଜିର ଭିଡ଼ିଓ ଫ୍ରେଣ୍ଡସ୍ ଏତ୍କି ହିଁ ଏ। ଆଜିର ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ କିନି ଲାଇକ୍, ସେୟାର, ଆର୍ ଯେନ୍ମାନେ ନୂଆ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଦେଖା ହେବା କାଲିର ନେକ୍ସଟ ଭିଡ଼ିଓରେ। ତ ମୁଇଁ କେନ୍ତା ସ୍ୱିଟ୍ ଖାଉଛେଁ ଦେଖୁନ୍। ଆର୍ ମୋର୍ ଇ ତାର୍ ମାନେ କିନି ମୋବାଇଲ୍ ତ ବେଶୀ ଟାଇମ୍ର ଭିଡ଼ିଓ ହେଇ ନା ପାରବାର୍, ସେଥିର୍ ଲାଗି ବୋଲିକରି ମତେ ଜଲ୍ଦି ଜଲ୍ଦି ସବୁ କରବାର୍କେ ପଡ଼୍ସି। ଏଟା ଖାଇ ଖୁଆ ନେଲି, ଖୁରିନା ଥୁଇ ନେଲି, ଇଆଡ଼େ ଟାଇଟ୍ ଦିଆ ହେଇଥିଲା ବେଲେ କିନି ଏଟା ଉପର୍ ବାଟୁ ଫେର୍ ଗଲି ଉଚି। ଆରୁ ଆସ୍ଲି, ଆର୍ ଏଟା ବନ୍ଧା ଚତରା କରିକରି ସବୁ ଥୁଇ ନେଲି। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। Thank you.